ଇଟା ବହୁତ୍ ଦିନର୍ ତଲର୍ ଗୁଟେ କଥା। ମେହୁଲ୍ ଗୁଟେ ମେହେଲ୍ ନେ ଫସି ଯାଇଥିଲା। ମେହେଲ୍ ବହୁତ୍ ହି ଉପର୍ ନେ ଥିଲା। ଗୁଟେ ଖେନା ଖିଡ଼କି ସଙ୍ଗେ ଯୁଡ଼ି ହେଇକିନା ଥିଲା, କିନ୍ତୁ ସେ ଖେନି ବହୁତ୍ ହି କମଜୋର୍ ଥିଲା। ଆଉ ମେହୁଲ୍ ର ଓଜନ ବହୁତ୍ ହି ଅଧିକ ଅଛେ ଆଉ ଖେନା ଭାଙ୍ଗି ଯିବା। ଡିଟେକ୍ଟିଭ ମେହୁଲ୍ କେ ମେହେଲ୍ ର ଭିତରେ ଚାରଟା ଦରବାଜା ମିଲଲା। ପହେଲା ଦରବାଜା ଥି ଗୁଟେ ବାଘ ଅଛେ, ତାକେ ଖାଇଦେବା। 2 ନମ୍ବର ଦରବାଜା ଥି ଭୁକା ପିଆସା ଭେଡ଼ିଆ ଗୁଟେ ଅଛେ। 3 ନମ୍ବର ଦରବାଜା ଥି ଜୁଏ ଜଲୁଛେ। ଆଉ 4 ନମ୍ବର ଦରବାଜା ଥି ବହୁତ୍ ହି ଅନ୍ଧାର ଅଛେ। ଆରୁ ସେଥିନେ ଜାନବର୍ ଲାଗବା ଜାଲ୍ କେ ବିଛା ଦିଆ ହେଇଛେ, ସେଟା ମେହୁଲ୍ ର ଗୋଡ଼ କେ କାଟି ପାରେ। ମେହୁଲ୍ ଚିନ୍ତା ନେ ପଡ଼ିଗଲା କି କେନ୍ ଦରବାଜା ନେ ଯିମ୍ ବୋଲିକିନା। କାଣା ଆପଣ ମାନେ ଏଟାକେ ଦେଖିକିନା କହିପାରବେ କି ମେହୁଲ୍ କେ କେନ୍ ଦରବାଜା ଥି ଯିବାର କଥା? ମେହୁଲ୍ ସେ ଗଛ୍ କେ ଯିବା, ଖେନି ଗୁଟେ ଭଙ୍ଗାବା ଆଉ ଜୁଏ ଜଲାବା ଆଉ ସେ 4 ନମ୍ବର ବଖରା କେ ଚାଲିଯିବା। ସେ ବଖରା ଆରାମ ସେ ଉକିଆ ହେଇଯିବା ଆଉ ସେ ଫାଶୀ କେ ନି ମାଡ଼ିକିନା ଚାଲିଯିବା। ତ ଆପଣ ମାନେ ବି ଏଟା ଏକା ଭାବୁଥିବେ ବୋଲେ ଫଟାଫଟ ଜାରୁ ସେ ଲାଇକ୍ ଗୁଟେ କରିଦିଅ ଆଉ ଚ୍ୟାନେଲ୍ କେ ଅଭି ତକ୍ ସବସ୍କ୍ରାଇବ୍ ନାଇଁ କରିଥିବେ, ଫଟାଫଟ କରିଦିଅ। ତ ଚାଲ, ଅଲଗା ପେହେଲି ହଉଛେ ଏଇଟା। ମେହୁଲ୍ ଗୁଟେ ଗୁଣ୍ଡା କେ ପିଛା କରୁଥିଲା ଆଉ ପାନ୍ ବି ବହୁତ୍ ପଡୁଥିଲା। ମେହୁଲ୍ ଦେଖୁଥିଲା ରହି ସାଙ୍ଗେ ଅଚାନକ ପୁରା କେନ୍ ଲଗେ ଗାୟବ ହେଇକିନା ଭାଗିଗଲା। ମେହୁଲ୍ ସବ୍ ବାଟ କେ ଠକାଲା ଆର୍ ଦେଖଲା ଯେ ଘର୍ ଗୁଟେ ଜାନି ହେଲା। ମେହୁଲ୍ ତାକର୍ ଘର୍ କେ ଗଲା ଆର୍ ବେଲ୍ କେ ବଜାଲା। ତାକର୍ ଘରର୍ ଲୋକ୍ ଜଣେ କହେଲା କି ତମକେ କାଣା ଦରକାର୍ ଅଛେ ବୋଲିକିନା କହେଲା। ମେହୁଲ୍ କହେସି, ମୁଇଁ ଚୋର୍ ଗୁଟେ କେ ଡରୁଛେ, ସେ ଚୋର୍ ଇ ଘର୍ କେ ଆସିଥିଲା କଁ ବୋଲିକିନା ପଚରାଲା। ତାକର୍ ଘରର୍ ଲୋକ୍ କହେଲା କି ମୁଇଁ ଇତିନେ ଏଖନା ଲୋକ୍ ଥିସି ଆର୍ ମୁଇଁ କାଲି ଠୁତୁନ୍ ଘରୁନ୍ କେନେ ବି ନାଇଁ ଯିବା ବୋଲିକିନା ସେ କହେଲା। ମେହୁଲ୍ କହେସି, ମତେ ଗୁଟେ ଗିଲାସ୍ ପାଣି ମିଲି ପାରବା କେଁ ବୋଲିକିନା କହେସି। ହଁ ମିଲବା, ଘର୍ ଭିତର୍ କେ ଆସ ବୋଲିକିନା କହେସି। ମେହୁଲ୍ ଘର୍ କେ ଦେଖସି ଆର୍ ଜାନି ଯାଏସି ସେ ଘରର୍ ଲୋକ୍ ଠକୁଛେ ବୋଲିକିନା ସେ ଜାନି ଯାଏସି। ଲେକିନ୍ ସେ କେନ୍ତା କିନା ସୋର୍ ପାଲା? କାଣା ଆପଣ ମାନେ ସୋର୍ ପାଇସେ ହେଲେ ଫଟାଫଟ କମେଣ୍ଟ ନେ ଜଲଦି କିନା ଲେଖ। ଆଉ ଘରେ ନେ କେତେଟା ସୁରାକ୍ ଅଛେ? ଭିଜଲା ଛତା ଗୁଟେ, ପେକ୍ ବନାଲା ଦୁଇଟା ଗିଲାସ୍ ଆଉ ସିଗାରେଟ୍ ଦୁଇଟା। ଟେବୁଲ୍ ନେ ଗୁଟେ ଫୋନ୍ ରଖା ହେଇଛେ ଆଉ ପରଦା ବାଟକେ ମାନେ ଗୁଟେ ଅଛେ। ଟୋଟାଲ ପାଞ୍ଚଟା ଲୋକ୍ ଅଛେ। ତ ଚାଲ, ଆର୍ ଗୁଟେ ନୂଆ ପେହେଲି ହଉଛେ ଏଇଟା। କେଭିନ୍ ଗୁଟେ ଜଙ୍ଗଲ ନେ ଘୁମୁଥିଲା। ଜଙ୍ଗଲ କେ ଏତ୍କି ତାକେ ଭଲ୍ ଲାଗଲା ଯେ ସେ ସୋର୍ ନି ପାଇଲା କେତେବେଲେ ଖାଲ୍ ଗୁଟେ ନେ ପଡ଼ିଗଲା। ସେ ଡାଇରେକ୍ଟ ଗଲା ଆର୍ ଗୁଟେ ଗୁଫା ନେ ପଡ଼ିଗଲା। ସେ ସବ୍ ବାଟକେ ଠକଲା ଯେ ତାକେ ତିନଟା ଦରବାଜା ମିଲଲା। ସେ ତିନଟା ଦରବାଜା ନୁ ଗୁଟେ ଗୁଫା ନୁ ବାହାରବା ରାସ୍ତା ଥିଲା। ତାକେ ଗୁଟେ ଆବାଜ ଆଇଲା ଯେ ଇ ଗୁଫା ନୁ ବାହାରବାକେ ହେଲେ ନମ୍ବର 4 ର ଦରବାଜା କେ ଚୁନବାକେ ପଡ଼ବା। ଆଉ ଅଲଗା ଦରବାଜା ଚୁନଲେ ହେଲକୁ ସେ ମରିଯିବା। କେଭିନ୍ ଭାବସି, ତାର୍ ଲଗେ ତ ତିନଟା ଦରବାଜା ଅଛେ, ଆର୍ ସେ 4 ନମ୍ବର ଦରବାଜା ନେ କେନ୍ତା କିନା ସେ ବଚି ପାରମି ବୋଲିକିନା ଭାବସି। କାଣା ଆପଣ ମାନେ ଇ ଦରବାଜା କେ ଦେଖିକିନା କହିପାରବେ କି ଗୁଫା ନୁ ବାହାରବା ରାସ୍ତା କେନ୍ଟା ହେଇପାରେ? ଆପଣ ମାନେ ଧ୍ୟାନ ସେ ଦେଖବ ବୋଇଲେ 2 ନମ୍ବର ଦରବାଜା ଏକା ନମ୍ବର 4 ହେ। ତ ଆପଣ ମାନେ କେନ୍ଟା ଭାବୁଥିଲ, କମେଣ୍ଟ ନେ କହେବ।